ନନ୍ଦର ବଲା, ନନ୍ଦର ବଲା ଯେ। ଆହା! ଆଜି ଠାରୁ ମୋର୍ ଜୀବନ ଗଲା ରେ ମା ଗୋ। ଆଜି ଠାରୁ ମୋର୍ ଜୀବନ ଗଲା ରେ ମା ଗୋ। ଆଗୋ 10 ମାସ 10 ଦିନ, ଯା ରେ ଜୀବନ, ଯା ରେ ଜୀବନ। ଯାହା ପିଟବାଟା ପିଟିଛନ, ନାଇଁ ପିଟି ହନ। ଏ ମା, 10 ମାସ 10 ଦିନ। ଆହା, କଥା ମାନସୁ ନା, ଠିକ୍। ଗର୍ଭେ ଧରି ମାତା କଲେ ଜନମ, କଲେ ଜନମ ଯେ। ସ୍ତ୍ରୀ ଜନମ ସରିଲା ଇନେ ରେ ମା ଗୋ। ଆଗୋ ଏତେ ଲନ୍ଦ ଫନ୍ଦ କରି ହେନ୍ତା ହୁଏନ ଗୋ ଢୁଲିଆ। କାଁ ହେଲା ଯେ? ଏ ମା, ଏତେ ଲନ୍ଦ ଫନ୍ଦ କରି। ମାନସୁ କାଁ ହେନ୍ତା କାମ ନାଇଁ। ଦିନ କାଟୁଥିନି ମୁଇଁ ବେପାର କରି, ବେପାର କରି ଯେ। ତୋର ବେପାର ଡାଉନ ହେଇଗଲା ପୁରା, ଡାଉନ ହେଇଗଲା। ଆଜ ଦିନରୁ ଗଲାନ ସରି ରେ ମା ଗୋ। ମାମୁଁ ଗୋ। ଆଗୋ ତୃଷାରେ ଥରେ ଜୀବନ। ଆହା! ଏ ମା, ତୃଷାରେ ଥରେ ଜୀବନ। ଛୋଟ ଗାଁ ପୁତା, ଦେଖି ଚାହିଁ କରି ଦେ, ଦେଖି ଚାହିଁ କରି ଦେ। କେନେ ଅଛ ବାପ, ଦିଅ ଦର୍ଶନ, ଦିଅ ଦର୍ଶନ ଯେ। ମତେ ଉଠାଇ ଟିକେ ଦିଅନ ରେ ମାମର। ତୁଇ ପଡ଼ଲା ବେଲେ ମୁଇଁ ହେଲେ କାଁ କରମି ରେ ବୁଆ? ଘରକେ ଯାଇଥିଲା ତମେ ଇ କରି ଏଠାନେ କାଣା ଉଠିଛ? କେନ୍ ଦୂତୀ? ଦୂତୀ ସାଙ୍ଗେ ସାଙ୍ଗେ ମାଇ ଘରକେ ଗଲା ଯେ ସଖା। ଓହୋ, ସେ ଉଦ୍ଧବର ମା। ହଏ, ଆର୍ ହଁ, ହେ ତାର୍ ସାଙ୍ଗେ ଯାଇଥିନୁ। ହଁ, ଯେ କେନ୍ତା ବ୍ୟବହାର ପାତି ମାଇ ଘରେ କେନ୍ତା ଦେଲେ? ଏ, ତାଙ୍କୁ ଯେତେବେଲକେ ଦେଖିଦେଲେ ତୋର ମାଇ ଘରେ। ହଁ। ଧରି ନେଲା ଯେ ମାନିଆ କଲେ ଯେ, କଲେ ଯେ, କଲେ ଯେ ନାଇଁ ନ ରେ ବୁଆ। ଆର୍ ତମକେ ଯେ? ହାଁ? ତମକେ ଯେ କେନ୍ତା କଲେ? ମତେ ଏତ୍କି କରିଛନ୍। ଦୂତୀକେ ନେଲେ ବାରଣ୍ଡାକେ। ହଁ। ନେବ, ମତେ ନେଲେ ବାରଣ୍ଡାକେ। ଦୂତୀକେ ନେଲେ 13ଟା ଅଣ୍ଡାକେ। ବେଲେ ଗୁଟେ ନି ବିଲି। ହଁ, ଭିତର ବଖରାକେ ନେଲେ। ଆର୍ ସେନେ ଯାହା ଦେବାର କଥା ଦେଇଛନ୍ ବଲ ତ। ତୋର ମାଇ ଘରେ ଯେନ୍ ଦୁକାନଟା ନାଇଁ ଦେଇଛନ୍ କେଁ? ଏତେ ଶସ୍ତାରେ ଦେଇଛନ୍ ଦୁକାନଟା। ହଁ, ହୋଲସେଲର ଦୁକାନ ଦେଇଛନ୍ ନି? ସେଟା। 2 ଟଙ୍କା, 3 ଟଙ୍କା ଦେବୁ ବୋଲେ କେଜି ହିସାବେ କୁହି ବି ନି ପାରେ। ତମେ କେତେ ଆନଲ ଯେ? ମୁଇଁ 10 କେଜି ଆନଛେଁ। ଆର୍ ଦୂତୀ? ଆଶା ବାଲିଟା ଜହ ଲୋଡିଂ ହେଇଥିବା ତାର ଗାଡ଼ି। ବେଲେ, ଓହୋ, ଛୁଆ ପୁତା ଦୁଇଟା ଅଛନ୍। କେନେ ଶୁଇ ବି ଥିବା ଯେ ମୁଇଁ। ବେଲେ ଚାଲ ଟିକେ ଦେଖି ଯିମା। ହାଁ? ଛୁଆ ପୁତା ଦୁଇଟା ଅଛନ୍, କେନେ ମରିଯିବେ ଦୂତୀ, ବୁଢ଼ା ବୁଢ଼ୀ ହେଲେ ନ, ଛୁଆ ପୁତା ନିଶା ସାମର ଉପରେ ପଡ଼ବା ସଖା। ଏଇ ରାତି ଦେଖି ଯିମା। ଲାଇଟ୍ ଫାଇଟ୍ ସୁବିଧା ଅଛି ବେଲେ ଟିକେ ଦେଖ। ଲାଇଟ୍ ତ ଆମର କାହାର କାନ ଅଛି, ଦେଖ ତ ଟିକେ। ତମେ ଆନଲ, ଟିକେ ଦେଖ। ଆ ସଖା। ଲାଇଟ୍ ତ ଅଛେ ଯେ, ଆମର ସେ ମାହାଜି ମାନେ ଶୁଇ ପଡ଼ିଥିବେ। ଆନ। ଉଠେଇ କରି ଆନ। ଏ, ସାଜୁ ବହଲାନ। ଏ, ସାଜୁ ବହଲାନ। ପିନ୍ଧିବ ତମେ, ପିନ୍ଧି ମାଇଜି। ଚାଲ ପିଲା ଯିମା। ବେଲେ ଏଇଟା ଲାଇଟ୍। ଇଟା ତ ଲାଇଟ୍ ରେ ପୁରା। ଆଗରୁ ରେଡି ନି କରିଲ ବୋଲ, ହଁ। ନାଇଁ କରି ମାନେ। ବେଲେ ଚାଲ, ଚାଲ, ଚାଲ। ଦେଖ, ମୋର୍ ସାଙ୍ଗେ ସାଙ୍ଗେ ଆଇବୁ। ହଏ, ହଏ, ଚାଲ। ଡରସୁ ଫେନ୍। ଆଗ ଡରସି ନାଇଁ, ବେଲି ଡରବାର ନ। ମୁତି ଦେଇଥିଲୁ ବୁଆ। କପଡ଼ା କାଟି। ହେବା, ଇଆଡ଼େ ଲାଇଟ୍ ଟିକେ ମାର ତ। କେନ୍ ଆଡ଼େ ହୋ? ମୋର୍ ମୁହଁକେ ମାରସି। ହଁ? ଇ ତଲକେ ମାର ହୋ। ଏ ସଖା। ସେ ଆମର ସେ ଧୁତି ସଇନି ଇଟା କେଁ? ମର୍ଡର ହେଇଛେ। ହାତେ ହେବା। ହଁ? ଆମର ସେ ଧୁତି ସଇନି ଟା ନି। ଭାଇ, ଏଇନେ କେନ୍ତା ପଡ଼ିଗଲା ବା? ମହା ମୁସ୍କିଲ ହେଇଗଲା ଆମର। କାଣା ମୁସ୍କିଲ ହେଲା? ମୁସ୍କିଲ ହେଲା କେଁ, ମହା ମୁସ୍କିଲ ହେଇଗଲା, ତମକେ ଗୁଟେ ମଜା ଲାଗୁଛେ କେଁ? ଯେ ଇନେ କେନ୍ତା ପଡ଼ିଦେଲା ଏଇଟା? ସେ ମେହେଜି, ମେହେଜି ଜୀବନ ଗଲା ନ। ଯେ କେନ୍ତା କମା ଜୀବନ ଜୀବନ ଅଛି କି ଦେଖ, ଟିକେ ସୁବିଧା କରମା। ଦେଖି, ଦେଖି, ଦେଖ। ଆହୋ ସଖା। କାଣା ହେଲା? ଦୁତିର ତ ପେଟ୍ ଫୁଲି ଗଲାନ। କେନ୍ଟା ପେଟ୍ ଫୁଲିଲାନ ହୋ? ହେବା, ଆଗାଡ଼େ ଦେଖ। ନାଡ଼ି ଦେଖମି କେଁ? ଆହୋ ସଖା। କେନ୍ତା ହେଲା? ଗୁଟେ ଜିନିଷଟା ହେଇଛେ। କହି ଦେଖ। ଦୁତିର ନାଡ଼ି ଫକ୍ ଫକ୍ ଫିକୁଛେ, ଜୀବନ ନାଇଁ ନ। ହେ ବାବା, ନାଡ଼ି ଫକ୍ ଫକ୍ କରୁଛେ ତ? ହଁ। ବେଲେ ଦୁତିର ଜୀବନଟା ଅଛେ। ନାଇଁ ନ ହୋ। ନାଇଁ ହୋ, ନାଡ଼ି ଫକ୍ ଫକ୍ କରୁଛେ ତ? ହଁ। ବେଲେ ଦୁତିର ଜୀବନଟା ଅଛେ। ତମେ କାଁ ବୋଲବ ଜାନିଛ? କାଁ ବୋଲବି? ସଜନୀ, ହଁ। ବାବୁ ଆଇଲେ ନ ଉଠ। ଠିକ୍ ଅଛି, ଏନ୍ତା ବୋଲବି ତ? ବାବୁ, ସଜନୀ ଆଇଲେ ଉଠ। କାଣା ଶୁଇଛ? ହେବା। ହଁ? ମତେ ସଜନୀ ବୋଲିଆର ଦୁତି, ଉଲ୍ଟା କହିଲେ ଦୁତି ଉଠିବେ କେଁ? କାଣା ସେ ବୋଲବି? ସଜନୀ, ବାବୁ ଆଇଲେ ନ ଉଠ। ହଁ, ହେନ୍ତା ତ ବୋଲୁଛେ। ବାବୁ, ସଜନୀ ଆଇଲେ ଉଠ, କାଣା ଶୁଇଛ? ହେବା। ଗୁଟଗୁଟ କହିଲେ ଜାନବ କି ମିଟୁକେ ଯେନ୍ତା ପାଠ ପଢ଼ା ଆସି। ହଁ, ହେନ୍ତା କହିଲେ ଜାନବି। ସ। ସ। ଜ। ଜ ବୋଲେ ଯାସି। କେନ୍ କେ ଯିବ? ଜ ବୋଇଲୁ ଆରୁ। ମିଟୁକେ ଯେନ୍ତା ପାଠ ପଢ଼, ତମେ ନି ଜାନୁଛ କି? ଗୁଟେ ଗୁଟେ କହୁଛ। ଗୁଟେ ଗୁଟେ। ହଁ, ହଁ, ହଁ। ସ। ସ। ଜ। ଜ। ନି। ନି। ବା। ଓ। ଦେଖିଲ, ବା ବନି ଓ କରୁଛ। ହଁ, କାଣା ହେବା ସେ? ମହାନ ପ୍ରଗତିଆ ହୋ। ଚାଲ ହୋ, ଧର ଉଠାମା। ଧର, ଡେଣା ଟିକେ ଧର। ଇଟା ଗୋଟେ କାଣା ଧରିଛ ବେକାର? ଆରେ କାଁଜେ ପଡ଼ିଛୁ ମୁହଁ ମାରି ରେ ମୋର୍ ଫୁଲ ସୁନ୍ଦରୀ। କାଁଜେ ପଡ଼ିଛ ମୁହଁ ମାରି। କାଁଜେ ପଡ଼ିଛ ମୁହଁ ମାରି ରେ ମୋର୍ ଫୁଲ ସୁନ୍ଦରୀ। କାଁଜେ ପଡ଼ିଛ ମୁହଁ ମାରି। ରାଧେ, ରାଧେ। ଚକାଚକ୍ ଚେହେରାକେ ଦେଇଛ ଲୁକେଇ ଗୋ ଦୁତି। ଦେଇଛ ଲୁକେଇ ରେ ସୁନା, ଦେଇଛ ଲୁକେଇ। ଝଡ଼ି ଗଲା ନ ଜୁଇ ଯାଇ ରେ ମୋର୍ ଫୁଲ ସୁନ୍ଦରୀ, କାଁଜେ ପଡ଼ିଛ ମୁହଁ ମାରି, କାଁଜେ ପଡ଼ିଛ ମୁହଁ ମାରି ଗୋ ମୋର୍ ଫୁଲ ସୁନ୍ଦରୀ, କାଁଜେ ପଡ଼ିଛ ମୁହଁ ମାରି। ବେଲେ କାଁ କାଁ ଭୁରତାଲେ ଯାଇ ଦୁତି ଉଠିବେ କେଁ ବୋ? ବେଲେ ଦୁତି ଟିକେ ଆଶା ବାଲିଟା, ଭେଲ ରୁଷି ଦିନେ ଛୁଆ ପୁତାର ଗାଏ। ଆରେ କହେବୁ ବେଲେ ଆନି ଦେମି ପୁନି ଜନ୍ତୁଲି ଗୋ ପୁନି ଜନ୍ତୁଲି। ଖୁସାନେ ତୋର ଖୁଚି ଦେମି ତୋରା ଫୁଲର ମାଲି ଗୋ ତୋରା ଫୁଲର ମାଲି। ପରିରେ ଜୁ ଆନମି ତତେ ମୁଇଁ ଗାବୁଲେଇ। ଜାନିଛୁ କି ନାଇଁ ସୁନା ତୁଇ ମୋର୍ ଗେହ୍ଲେଇ। ମୁଇଁ ଶୁଆ ହେଲେ ଦିଶାରୀ ରେ ମୋର୍ ଫୁଲ ସୁନ୍ଦରୀ, କାଁଜେ ପଡ଼ିଛ ମୁହଁ ମାରି। କାଁଜେ ପଡ଼ିଛ ମୁହଁ ମାରି ଗୋ ମୋର୍ ଫୁଲ ସୁନ୍ଦରୀ, କାଁଜେ ପଡ଼ିଛ ମୁହଁ ମାରି। ଏ ଗୋ ଦୁତି ସେନ, ଆରେ କହେବୁ ବେଲେ ଆନି ଦେମି ତତେ ମୁଇଁ ଗୁରି ଗୋ, ତତେ ମୁଇଁ ଗୁରି। ପଏଁରା ହେଲେ ଆନି ଦେମି ଥିବା 14 ଭରି ରେ, ଥିବା 14 ଭରି। ସମ୍ବଲପୁର ଆନି ଦେମି ସମ୍ବଲପୁରୀ ଶାଢ଼ୀ। ସପ୍ତ ପଡ଼ିଥିବା ଧନ ଧାଡ଼ି କେ ଧାଡ଼ି। ସମ୍ବଲପୁର। ସମ୍ବଲପୁରରୁ ଆନିଦେମି ସମ୍ବଲପୁରୀ ଶାଢ଼ୀ। ଶସ୍ତା ପଡ଼ିଥିବା ଧନ ଧାଡ଼ିକେ ଧାଡ଼ି। ମରି ଯିମି ତତେ ଝୁରି ଝୁରି ରେ ମୋର୍ ଫୁଲ୍ ସୁନ୍ଦରୀ। କାଁଯେ ପଡ଼ିଛ ମହୁମାଳି, କାଁଯେ ପଡ଼ିଛ ମହୁମାଳି ଗୋ ମୋର୍ ଫୁଲ୍ ସୁନ୍ଦରୀ, କାଁଯେ ପଡ଼ିଛ ମହୁମାଳି। ଟିକେ ଆସ, ଟିକେ ଧର। ଦେଖ ସଖା। ଡେନା ଟିକେ ଧର। ଡେନା ଧରବୁ କାଁ ବୋ? ହୁଁ, ପରେ ନି ହେତିଲେ ନି ହେତା, ଟିକେ ଧର ତ। ଧର ବୋ, ଭଲସେ ଧର। ମତେ ହେନ୍ତା କରବୁ କାଁ ସେଟା? ଦେଖବୁ କାଁ ମୁଇଁ କେନ୍ତା ବରା ହେମି କାଁ ଦେଖବୁ? ନାଇଁ, ନାଇଁ ହୋ। ହଁ? ଆରେ ବାପା, ବ୍ରଜମୋହନ। ତମେ ଯାଇକରି ବେତେ ଇଟା ଧୋତି ବୁଢ଼ା ବୁଢ଼ୀ ବେଲେ ବୁଲବୁଲା। ମୁଇଁ ତ ତୋର ବଚନ ଗୁନି। ହଁ। ମୁଇଁ ତ ତୋର ବଚନ ଗୁନି, ରାଧାର ସଦନ ଯେ। ଆହେ ବାପା ବ୍ରଜମୋହନ। କହେନି ତୋର କଥାବାରତା। ଆହା, କେନ୍ତା ହେଲା ଗୋ? ତାକ ଲାଗୁଥିଲା ଗୋପୀତା। ଆର୍ କେନ୍ତା ହେଲା ଗୋ ଦିଦି? ମତେ ବଇଲେ ଦୁ ଚାରି ଗୋ। ମତେ ବଇଲେ ଦୁ ଚାରି ଦି। ଆଏ ବାପା ବ୍ରଜମୋହନ। ମୁଇଁ ନି ମାନ। ମତେ ଏନ୍ତା ଗୁଲଗୁଲାଟା ନି। ମୁଇଁ ନି ରେ ମା। କାଁ ହେଲା ପଚର? କେନ୍ତା ହେଲା ବୋଲ? କେନ୍ତା ହେଲା ଗୋ, କେନ୍ତା? ଲାତ ବିଧା ଯେ ମାରିଲେ ମତେ। କାଁ ହେଲା ପଡୁଛ? ମାରବୁ କାଁ? ଲାତ ବିଧା ମାରିଲେ ମତେ। ଆର୍ କେନ୍ତା କରିଥିଲେ ବୋଲ? ହେନ୍ତା ନାଇଁ ଗୋ, ଆର୍ କେନ୍ତା କଲେ? ଟଣ୍ଟେ ଚେପା ଥଲେ ଗୋ ବାଟେ। ପାନ୍ ଜୋରେ, ପାନ୍ ଜୋରେ। ଓ, ହେନ୍ତା କରି ଦଉଥିଲେ ପରେ। ତୁମେ କେନ୍ତା କରୁଥିଲ ବୋଲଛ? ଏ ଦିନ ନନ୍ଦ ଭୋଜ ତଲେ ହେନ୍ତା ପକେଇଦେଲେ ମାରି। ଲାତ ବିଧା ଯେ ମାରିଲେ ମତେ। ହଁ, ହଁ। ଟଣ୍ଟି ଚେପ ଥଲେ ଗୋ ବାଟେ। ଆଚ୍ଛା, ଆଚ୍ଛା। ଆର୍ କାଁ ବୋଲେ? ଦୁ ଚାରିଟା ବୋଲଲେ। ତୁମେ ଦୁ ଚାରି ବି ବୋଲିଦେଲେ। ମତେ ବଇଲେ ଦୁ ଚାରି ପଲା ବହନ ଯେ। ଆହେ ବାପ ବ୍ରଜମୋହନ। ଦେଖ ଧନ, ସତ୍ୟ, ତ୍ରେତୟା, ଦ୍ୱାପର, କଲି, ଚାରି ଯୁଗର କଥା କହିକରି ବୁଝାନି। ଭକ୍ ଭଞ୍ଜା, କୁଲେ ଧରାଟା, ଚୁମା ଦିଆଟା, ଦୁଦୁ ଖିଆଟା, ଜଙ୍ଗ ପିଟା ଭଞ୍ଜା ନାଇଁ ଚଲେ ବୋଇଲେ ନିରାଶ କରି ପଠେଇ ଦେଲେ। ଏ ମତେ କେନ୍ତା ଲାଗୁଥିବା ଗୋ ଦୂତୀ? ଇମା ଦୂତୀ କା ବୋଇଲେ ଆହେ କହ୍ନାଇ। କହିଦିଅ, କହିଦିଅ। ଆଗୋ ଅନେକ ପ୍ରକାରେ କହିନି ମୁଇଁ। କାଁ ବୋଲିକିରି କହେଲ? ସେ ବୋଇଲେ କୃଷ୍ଣ ଆମର ଭଣଜା। ତାକର ଭଣଜା ମୁଇଁ ଯେ, ତମେ ସେନେ କାଁ ବୋଇଲ? ମୁଁ ବୋଇଲି ବସୁଦେବ ତନଯା, ବୋଇଲେ ପରପୁରୁଷ। ନିରାଶ ହୋଇଲି ତୁମକୁ କହିଲି ବାପ ଧନ କଲା କେନୁ ଗୋ। ଏବେ ଯାଉଛେ ମୋର ସଦନ ବାପ ଧନ ଗୋ। ତୁମେ ଯିବ ବେଲେ ତମର ମାଇ ଘର ଘରକେ ଯାଅ ଧନ, ପିଲା ଛୁଆ ଯୁଡ଼େ ଅଛନ୍, ପଠେଇ ଦିଅ ମତେ ଗଲେ ଗଲେ ଗୋ, ଗଲେ ଯେ ଚୁନା ଚୁହାଲେ। ଜଣେକେ ଦେମି ବେଲେ ଆସେ, ଜଣେକେ ମାରମି ବେଲେ ଡଟେ। ମତେ କେଡ଼େ ଆଶା ଦେଇଦେଲ, ମତେ କେନ୍ତା ନି ଲାଗୁଥିବା ଗୋ ଦୂତୀ? କାଁ କରମି, ଯାଇଥିନି ତ। ମତେ ଠକିଛେ। ଧାନନି। ଏ ମତେ ଠକିଛେ ହେ ରାଧାନନି ଗୋ, ମତେ ଠକିଛେ। ଏ ମତେ ଠକିଛେ ହେ ରାଧାନନି ଗୋ, ମତେ ଠକିଛେ। ମତେ ଠକିଛେ, ଠକିଛେ, ଠକିଛେ ରେ। ମତେ ଠକିଛେ, ଠକିଛେ, ଠକିଛେ ରେ। ମତେ ଠକିଛେ ହେ ରାଧାନନି ଗୋ, ମତେ ଠକିଛେ। ମତେ ଠକିଛେ ଗୋପର ନନି ରେ, ମତେ ଠକିଛେ। ଆଗୋ ଦୂତୀ, ମତେ କେନ୍ତା ନି ଲାଗୁଥିବା, ମୁଇଁ କେଡ଼େ ଆଶାରେ ଥିନି, ଫେର୍ ନିରାଶ କରିଦେଲ। କାଁ ଯେ ନିରାଶ? ଆରେ ଯମୁନାକେ ଛାଡ଼ି ରାଧା ଗୋପପୁର ଗଲା। ଓହୋ। ଗଲା ବେଲେ ଏମି ବୋଲି କଥା ଦେଇଥିଲା। ଲେଟି କରି ନାଇଁ ଆଇଲା, ଭୁଲି ଗଲା ସତେ। ଆଖିର୍ ପାନି ଗୋ ଦୂତୀ ବାହାରି ଗଲା ସତେ। ଇ ଭରସା ନାଇଁ କରବ କେବେ ଟୁକେଲ ଜାତିକେ, ନଲିଆ ବୋଲି ଝପେ ଦେସନ୍ ମହାନଦୀକେ। ଭରସା ନାଇଁ କରବ କେବେ ଟୁକେଲ ଜାତିକେ, ନଲିଆ ବୋଲି ଝପେ ଦେସନ୍ ମହାନଦୀକେ। ଖୁଜି ନୁରି ନୁରିଆନି କେ ରାଇ ଯେ ଦେଖ ହଜି ଯାଇଛେ। ମତେ ଠକିଛେ ଗୋପର ନନି ରେ, ମତେ ଠକିଛେ, ମତେ ଠକିଛେ ଗୋପର ନନି ରେ, ମତେ ଠକିଛେ। ନିଜେ ଯିବା। ମନ ସାକୁର କରିଦେଲ ଗୋ ଦୂତୀ। ଆଗୋ ଦୂତୀ ଚଲିଲେ ନିଜ ସରନା। ରାଧାପୁରକେ ମୁଇଁ ନି ଯାଏ। ନି ହେଲେ ନି ହବ। ତୁଇ ତ ଠିକ୍ ବେଲେ ଦେଲୁ ଠକି ଆଗୋ ଦୂତୀ। ସୁଝଉଛେ ହେଟା ଗୁଟେ ଗୁଟେ କରି। ତମେ ଜଲ୍ଲା ଯେତିଟା ଘି କେନ୍ତା ରୁକୁଛ। ତୁଇ ତ ଅସଲ ବେଲେ ଦେଲୁ ଠକି ଆଗୋ ଦୂତୀ। ତୁଇ ତ ଅସଲ ବେଲେ ଦେଲୁ ଠକି, ତୁଇ ତ ଠିକ୍ ବେଲେ ଦେଲୁ ଠକି ଗୋ ଦୂତୀ। ହେଲ ସତୀ ମୋର୍ ଦୂତୀ ଗୋ, ହେଲ ଲମ୍ପଟି। ଯେ କେନ୍ ଆନଲ? ମୁଇଁ କାଁ କରମି ନି ବେଲେ, ହେ ପିଲା ବୁଥିଟା ରତେଟାରେ ମକର, ହେ ପିଲା କେନେ ପେନ୍ ବୁଲେଇ ଜାନବେ ଯେ ବେଲେ। ମୁଇଁ ଯେନ୍ତରେ ମକର ଛୁଆ ଦିନୁ ଧରି ନି ପାରୁନ୍ ବୋଲୁଛନ୍। ଟେଣା ବ୍ଲକ। ତମେ ଖରାପ ଅଛ ଗୋ ଦୂତୀ। ତୁଇ ତ ଅସଲ ବେଲେ ଦେଲ ଠକି। ତୁଇ ତ ଠିକ୍ ବେଲେ ଦେଲୁ ଠକି ଗୋ ଦୂତୀ। ହେଲ ସତୀ ମୋର୍ ଦୂତୀ ଗୋ, ଦେଲ କେ ଠକି। ଆଗୋ ଦୂତୀ। ଆରେ ଆନିମି ତୁଇ ବଇଲୁ ଗୋ। ଆରେ ଆନିମି ତୁଇ ବଇଲୁ ଗୋ। କେଡ଼େ ଆଶା ଦେଇଥିଲୁ ଗୋ, କେଡ଼େ ଆଶା ଦେଇଥିଲୁ। ଆହା। ତୁଇ ତ ଭଲା ପଟି ମାରି ଦେଲୁ। ଆଣ୍ଠୁ ଦି ପିଟ୍। ତୁଇ ତ ଭଲା ପଟି ମାରି ଦେଲ ଗୋ ଦୂତୀ, ହେଲ ସତୀ ମୋର୍ ଦୂତୀ, ଦେଲ କେ ଠକି। ତମେ ସତ୍ କଥା କହ। ଯେଇଥିଲ ପ୍ରକୃତରେ କାଁ କାଁ ବୋଇଲେ କ୍ଲିୟର କହେଲେ ଯେ ଯିମି, ନି ହେଲେ ନି ଯେ। ଦେଖୁଛ? ଆର୍ କେନ୍ତା କରି କ୍ଲିୟର କହେମି? ସତେ ଯିବ ବୋଲଛ? ଅନେକ ପ୍ରକାର ବୁଝେଇ ଦେଖନି ଗୋ, ପିଲା ରଚେଟା ନି ଜାନନ୍। ଇଏ ତମେ ଟିକେ ଖରାପ ଅଛ, ଦୂତି ପଲାଲେ ବି ଚଲ। ଓହୋ, ନିଜର ବୁଦ୍ଧି ହଉଛେ ଠାକୁର। ଇ ଦୂତି ବୁଦ୍ଧି ହଉଛେ କୁକୁର। ଠିକ ଅଛେ ଦୂତି, ତାହେଲେ ଯା। ନାଇଁ ହେଲା ଯେ, ସୂଚନା କ୍ୟାରେ ଦନା ଘନୁ। ଆହା ଦୂତି ମୁଖୁ ଶୁଣି ଗୋ ପୀତବାସ, ବୋଲନ୍ତି ମୁଁ ଯିବି ଗୋ ରାଧା ପାସ। ଆହା ଯାଅ ଗୋ ଦୂତି ତୋର ସଦନ, ବୋଲନ୍ତି ମୁଁ ଯିବି ଗୋ ରାଧା ସଦନ। ଆଗୋ ଦୂତି ଚଲିଲେ ନିଜ ସଦନ। ରାଧାପୁରେ ପୂଜେ ଗୋ ଭଗବାନ। ଆହା ଧୀରେ ଧୀରେ ଭିତରକୁ ଗଲେ, କବାଟରେ ହସ୍ତ ଗୋ ମାରିଦେଲେ। ଆହା ଉଠ ରାଧା ମାଇ ତମ ପ୍ରେମ ଶିଲା, ଶୁଖିଲା ସମୁଦ୍ର ମେ ବୁଡ଼ିଲା ଭେଳା। ଆହା ତୋ ପୁରେ ବିଜେ ମୁଁ ଚକ୍ରଧର ଗୋ ମାଇ ଚକ୍ରଧର।